ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହେଇକରି ଥିବେ। ଆଉ ମୁଇଁ ତ ଭଲ୍ ହେଇକରି ଅଛେଁ। ଆଉ ମୁଇଁ ଅଛେଁ ମୋର୍ ମା ଘରନେ, ଯେନ୍ଟା କି କନ୍ତିକେଲ ଗାଁ। କାମ ଘରର ଭୁଜି ଖାଇ ଯାଇଥିନୁ। ଆଉ ଏବେ ମୋର୍ ବାପା କିନି ଶୁଇଛନ୍, ଦେଖିପାରୁଥିବେ। ସିଆଡ଼େ ଏଟା ମୋର୍ ବାପା ଶୁଇଛନ୍, ଆଉ ମୁଇଁ ଖଟେ ବସିଛେଁ, ଆଉ ରନ୍ଧା ବଢ଼ା କରୁଛେଁ, ମାନେ ଏବେ ଭାତ୍ ବସେଇଛେଁ, ତୁନ୍ ନି ରାନ୍ଧବାର୍ ତାଲି। ଆଉ ଆଜି ମୁଇଁ ଆମର୍ ଗାଁ ଯିମି ବୋଲି ଭାବୁଥିଲି, ବାକି ମୋର୍ ମା କେନ୍ ଆଡ଼େ ଯାଇଛନ୍ କିନି, ନି ଆସବାର୍ ତାଲି ବୋଇଲେ ଅଟକିଛେଁ, ତ କାଲି ଯିମି ଆରୁ। ତ ମୁଇଁ ଆସ୍ଲା ବେଲେ କିଛି ବି ଭିଡ଼ିଓ ନାଇଁ କରିଥିନି, ମୋର୍ ଭିଡ଼ିଓ ମୁଇଁ ଏଡ଼ିଟ୍ ନାଇଁ କରି ପାରବାର୍, ବହୁତ ଦିନ୍ର ଭିଡ଼ିଓ ମାନେ ରହିଯାଇଛେ, ଆରୁ ମତେ ଟାଇମ୍ ହିଁ ନି ମିଲବାର୍, ଇନୁ ସେନୁ ଇଆଡ଼େ ସିଆଡ଼େ ହେଇକରି, ତ ଭିଡ଼ିଓ ମାନେ ମୁଇଁ ଦେବାର୍ ହିଁ ନାଇଁ। ଟ୍ରାଏ କରମି କି ବହୁତ ଜଲ୍ଦି ଡେଲି ଡେଲି ଭିଡ଼ିଓ ଦେବାର୍ ଲାଗି। ତ ହସ୍ପିଟାଲ ଯାଇକରି ଟାଇମ୍ ନି ମିଲେ, ଇନୁ ସେନୁ ସବୁବେଲେ କାମ୍ ପଡୁଛେ, ତ ସେଥିର୍ଲାଗି ମୁଇଁ କିଛି ବି ଭିଡ଼ିଓ ଏଡ଼ିଟ୍ ନାଇଁ କରି ପାରବାର୍। ମାନେ ଏବେ ଏଡ଼ିଟ୍ କରମି ବୋଲି ଭାବୁଥିବ ବେଲେ କେନ୍କେ ଯିବ, ଏନ୍କେ ସେନ୍କେ ମାନେ ଆସିଥିବ, ସେ କାମ୍ କରି କରି ଟାୟାର୍ଡ଼ ହେଇଯାଇଥିବ ବେଲେ ରାତି ଏଡ଼ିଟ୍ କରବାର୍ ଲାଗି ମନ୍ ହିଁ ନି ଲାଗେ, ଆଉ ଭଲ୍ ଏକା ନାଇଁ ଲାଗେ। ତ ସେଥିର୍ଲାଗି ମୁଇଁ କିଛି ବି ଭିଡ଼ିଓ ଏଡ଼ିଟ୍ ନାଇଁ କରବାର୍, ତ ମୁଇଁ ସେଥିର୍ଲାଗି ପୋଷ୍ଟ ନାଇଁ କରବାର୍। ଟ୍ରାଏ କରମି କି ଡେଲି ଡେଲି ହେତ୍କି ଭିଡ଼ିଓ ଦେବାର୍ ଲାଗି। ତ ଇନର୍ ମୋର୍ ମା ବାପା କିନି ମତେ ବହୁତ ସାରା ଭଲ୍ ପାଏସନ୍ ଆଉ ବହୁତ ସାରା ପ୍ୟାର୍, ମାନେ ମା ବାପାର୍ ପ୍ୟାର୍ ଯେତେବେଲେ ପାଖେ ଥିସି ଆଉ ମା ବାପାର୍ ଭଲ୍ ପାଇବା ଯେତେବେଲେ ଥିସି, ସେ ନିଜର୍ ମନ୍ ବି ସବୁବେଲେ ଖୁସ୍ ଥିସି। ଆଉ ପୁରା ବହୁତ ମାନେ ଯେତେ ବି ଟେନସନ୍ ଭିତରେ ଥିବେ କି ଯାହା ବି ଲାଇଫ୍ରେ ଯେତେ ଦୁଃଖ କଷ୍ଟ ଆସୁ, ସେ ସବୁ କିଛି ଭୁଲି ହେଇଯାଏସି। ଆଉ ସେ ସବୁ କିଛିକେ କିନି ପରିସ୍ଥିତି ଯାହା ବି ଖରାପ ହଉ ନା କାହିଁକି, ମାନେ ଆରାମରେ ସେଟାକେ ସାମ୍ନା କରିହେସି। ପରିସ୍ଥିତି ଯେତେ ଜଟିଲ ହେଲେ ବି ଯଦି ମା ବାପାର୍ ପ୍ୟାର୍ ଆଉ ମା ବାପାର୍ ଭଲ୍ ପାଇବା ଅଛେ ବେଲେ, ମୁଇଁ ଏନ୍ତା ଗୁଟେ ମା ବାପା ପାଇଛେଁ ନା, ମୁଇଁ ପୁରା ସବୁ ଦୁଃଖ ହିଁ ଭୁଲି ଯାଏସି। ମୋର୍ ପାଖେ ଏନ୍ତା ହିଁ ମୋର୍ ମା ବାପା ଅଛନ୍। ଆଉ ଏତେ ମୋର୍, ମାନେ ମୋର୍ ନିଜର୍ ମା ବାପା ମତେ ଏତେ ନି ଭଲ୍ ପାଅନ୍, ମୋର୍ ମା ବାପା ଯେତେ ଭଲ୍ ପାଏସନ୍। ମୁଇଁ କେବେ ବି ଅନୁଭବ୍ ହେଇନି କି ମୋର୍ ମା ବାପା ମତେ ଏତେ ସାରା ଭଲ୍ ପାଇବା ଦେସନ୍ ଯେ ମୁଇଁ କିଛି ଦୁଃଖ କାଣା, କଷ୍ଟ କାଣା ହେତେ। ଆମ ଘରେ ଥିଲେ ସବୁବେଲେ କିନି ଟେନସନ୍ରେ ଡିପ୍ରେସନ୍କେ ପଲେଇ ଯିବାର୍ ଟାଇମ୍ ଉପରେ କଥା ଥିସି। ବାକି କିନି ମୁଇଁ ସବୁ କିଛି ଭୁଲି ଯାଏସି ଇ ମୋର୍ ମା ବାପାର୍ ଲାଗି ଖାସ୍। ଆଉ ମୋର୍ ନା ସବୁ ଦୁଃଖ କଷ୍ଟ ଦୂର୍ ହେଇଯାଏସି, କାରଣ ମୋର୍ ପାଖେ ମୋର୍ ହେନ୍ତା ମା ବାପା ଅଛନ୍, ଯେନ୍ତା କି ମତେ ବହୁତ ସାରା ଭଲ୍ ପାଏସନ୍ ଆଉ ବହୁତ ସାରା ପ୍ୟାର୍ ଦେସନ୍। ଯାର୍ ପାଖେ ନା ଏନ୍ତା ମା ବାପା ଥିସି ନା, ଦୁଃଖ କାଣା ସେ କେବେ ନି ଜାନି। ଆଉ ମା ବାପାର୍ ଭଲ୍ ପାଇବା ହିଁ ସବୁଠାନୁ ବହୁତ ଜରୁରୀ। ଆଉ ମୁଇଁ ଠିକ୍ ଜାନି ପାରସି କି ଏନ୍ତା ସମସ୍ତଙ୍କ ପାଖେ ଯଦି ଏନ୍ତା ମା ବାପା ଥିତା ନା, ଦୁନିଆରେ ଲୋକମାନେ ବହୁତ କିଛି କରିପାରତେ। ମାନେ କାଣା କହେମି, ମୋର୍ ନିଜକେ ନିଜ୍ ଫିଲ୍ ହେସି, ମୋର୍ ମା ବାପା ଇନେ ଯଦି ମୁଇଁ ରହିଥିତି, ଆଜିକେ ମୋର୍ ଲାଇଫ୍ ଚେଞ୍ଜ ହେଇଯାଇଥିତା। ଆଉ ମୋର୍ ମା ବାପା ହେତେ ଭଲ୍ ପାଏସନ୍ ଆଉ ହେତେ ମତେ ଇଟା କରସନ୍, ସବୁଥିରେ ମତେ ସପୋର୍ଟ କରସନ୍ ଆଉ ସବୁଥିରେ ପୁରା ଖୁସ୍ ରଖସନ୍ ମତେ ସବୁଥିରେ। ମାନେ କେବେ ବି ଏତେ ଛୋଟିଆ କଥା, କାଟୁ କଥା ମତେ କେବେ ବି ମୋର୍ ମା ବାପା ନି କହେବାର୍ ତାଲି ଲାଇଫ୍ରେ। ଯେତେବେଲେ ଦିନୁ କିନି ମୁଇଁ ଛୋଟ୍ ଦିନୁ ଏକା ରହେସି, ଇନେ ପ୍ରାୟ ରହେସି ବୋଇଲେ ଚଲେ, ମୋର୍ +2 ପଢ଼ଲା ବେଲେ ବି ରହେସି। ତ ଆମ ଘରେ ଏତେ ମତେ ଭଲ୍ ନି ଲାଗେ, ଇନେ ଯେତେ ଭଲ୍ ଲାଗ୍ସି ଆଉ ହେତେ ମୋର୍ ମା ବାପା ମତେ ଭଲ୍ ପାଏସନ୍। ଭାତ୍ ହେଇଗଲାନ, ଭାତ୍ ଗାଲସି ଆଉ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହେମି। ମୋର୍ ମା ବାପା, ମୁଇଁ ଭାବସିଁ, ମୋର୍ ଜୀବନରେ ଏନ୍ତା ଗୁଟେ ମା ବାପା ଅଛନ୍, ଭଗବାନ୍ ଦେଇଛନ୍। ମୁଇଁ ଲାଇଫ୍ରେ ସବୁ କିଛି ମାନେ ଚିନ୍ତା କରସିଁ କି କେନ୍ତା କରମି କାଣା ବୋଲିକି ଦୁଃଖରେ ଥିସି, ହେଲେ ଇନେ ଥିଲେ ମୁଇଁ ପୁରା ସବୁବେଲେ ଖୁସ୍, ମୋର୍ ମା ବାପା ଲାଗି ଖାସ୍। ତ ମୋର୍ ମା ଘର୍ ବେଲେ କାଣା ଜାନିଛନ୍ କି? ମୋର୍ ମକର ଘର୍ ଗାଁ। ତ ମୋର୍ ମକରର୍ ତ ମ୍ୟାରେଜ୍ ସରିଗଲାନ, ମୋର୍ ମକର ତ ତାକର୍ ଶାଶୁ ଘରେ। ଆଉ ଘରେ ଅଛନ୍ ମୋର୍ ବହେନ୍ ମାନେ ଦୁଇଟା, ମୋର୍ ଭାଇ ଗୁଟେ ଆଉ ମୁଇଁ। ଆମେ ଚାର୍ ଭାଇ ଭଉଣୀ ଖାଲି ଜଷ୍ଟ ଏବେ ଘରେ ଅଛୁଁ, ତ ପୁରା ଟେନସନ୍ ନାଇଁ। ଇଆଡ଼େ ଭାତ୍ ବି ହେଇଯାଇଥିଲାନ, ତ ଭାତ୍କେ ବି ମୁଇଁ ଗାଲି ପକାନି। ଆଉ ଯେତେ ଭାତ୍ ବି ରାନ୍ଧବ କିନି ସବୁ ରହିଯାଉଛେ, କାରଣ ବିହାଘର୍ ଯାଉଛନ୍ ସଭେ, ବିହା ଭୋଜି ଖାଉଛନ୍, ତ ସବୁ ଭାତ୍ ରହିଯାଉଛେ ଯେତେ ରାନ୍ଧ। ମା ବାପା ପାଖେ ଥିଲେ ନା, ଯେତେ ପରିସ୍ଥିତି ଖରାପ୍ ବି ହଉ ନା କାହିଁକି, ସବୁବେଲେ ସେ ଖୁସି ଖୁସିରେ ସେଟାକେ ସାମ୍ନା କରିପାରସି। ଆଉ ମୋର୍ ସେନ୍ତା ମା ବାପା ଅଛନ୍, ଆଉ ମୁଇଁ ଦୁଃଖ କାଣା ସବୁ କିଛି ଭୁଲି ଯାଏସି। ଆଉ ଲାଇଫ୍ରେ ନା ସେ ଗୁଟେ ଟୁକେଲ୍ ନା ଏନ୍ତା ମା ବାପା ଯଦି ସାଙ୍ଗେ ଅଛନ୍ ନା, ଦୁନିଆର୍ ସବୁ ପରିସ୍ଥିତି ଆଉ ଦୁନିଆ ସାଙ୍ଗେ ବି ସେ ଲଢ଼ି ଯିବାର୍ସି, ଯଦି ହେନ୍ତା ମା ବାପା ସାଙ୍ଗେ ଅଛନ୍। ତ ମୋର୍ ମା ଆରୁ ମୋର୍ ବାପା ହେତେ ଭଲ୍ ପାଇବାର ଆଉ ପ୍ୟାର୍ ଅଛେ ମୋର୍ ପାଖେ। ମୁଇଁ ବହୁତ ଖୁସି କି ମତେ ଏନ୍ତା ମା ବାପା ମିଲିଛନ୍। ମୋର୍ ମା'କେ କହେନି ମୁଇଁ କାଣା ରାନ୍ଧ୍ମି ବୋଲି ପଚରାନି, ମୋର୍ ମା କିନି ବରି ଆଉ ପାତଲ୍ଘଣ୍ଟା ଟିକେ ରାନ୍ଧିଦେ, କାଣା ରାନ୍ଧ୍ବୁ? ଏବେ ତ କିଏ ଖାଅନ୍ ନି ନ ବୋଲି କହେଲେ। କେନ୍ତା ବେଲେ କିନି ଦେଖ, ମୋର୍ ଭାଇ କିନି କାମ୍ କରି ଯାଉଛେ ଯେ କିନି 12 ବଜେ ଆଉଛେ, ସେ ଖାଇ ପିଇ କରି ଏକା ଆଉଛେ, ଟେଣ୍ଟ ସାମାନ୍ ମାନେ କିନି ଗାଡ଼ି ଯାଉଛେ ବେଲେ କିନି ରାତିର୍ 12 ବଜେ ଯାକି ରହୁଛେ ସବୁଦିନ୍, ଜାନଛ। କେନ୍ ଦିନେ ବି ତାର୍ ଫୁର୍ସତ୍ ନାଇଁ। ପୁରା କାମ୍, ସକାଲୁ ଉଠ୍ସି ଆଉ 8 ବଜେନୁ ଖାଏସି ଆଉ ଯାଏସି ସିଧା କିନି ରାତିର୍ 12 ବଜେ ଘରକେ ଆଏସି। ତ ସେଟା କଥା। ଆଉ ଇଆଡ଼େ କିନି ବିହା ମାନେ ଚାଲିଛେ, ତ ବିହାଘରର ଭୁଜି ଖାଇ ଦଉଛୁଁ ସଭେ, ତ ସେଥିର୍ଲାଗି କିନି ଯେତେ ବି ଭାତ୍ ରାନ୍ଧବ, ଭାତ୍ ନୁ ରାନ୍ଧବ, ସବୁ ରହି ଯାଉଛେ। ଆଉ ଇଆଡ଼ୁ ମାନେ କିନି ଏବେ କିନି ଖାଲି ଆଁଜ୍ ବେସର୍ ହେଲେ ଯାଏ ଭାତ୍ ଖାଏସନ୍, ଜାନିଛ। ଆଉ କିନି କିଛି ଦାଏଲ୍ ଫାଏଲ୍ କିଛି ଖାଉନି, ଖାଲି ଖଟା ଟିକେ ଖାଏସନ୍। ତ ସେଥିର୍ଲାଗି ମୋର୍ ମା କହେଲେ, ଭାତ୍ ଦୁଇଟା ରାନ୍ଧିଛୁ ଯେତେବେଲେ କିନି ବରି ଟିକେ ଖାଲି ରାନ୍ଧି ଦେଇଥା, କିଏ ତ ଖାଉନ୍ ନି ନ ବୋଇଲେ। ତ ସେଥିର୍ଲାଗି ମୁଇଁ ଇଆଡ଼େ କିନି କରେଇ କୁରା ବସେଇ କରି କିନି ଜୁଏ ଜୁଆ ଜାଲି କରି ଏତ୍କେ ଫେର୍ ବରି ଆଉ ପାତଲ୍ଘଣ୍ଟା ଟିକେ ରାନ୍ଧି ଦଉଛେଁ। ଇଆଡ଼େ କିନି ମୋର୍ ମାଇଁ ଗୁଟେ ଆଇଥିଲେ ଆଉ ଇଟା କାଏଁ କରୁଛ ବୋଲି କହୁଥିଲେ, ତ ମୁଇଁ କହୁଥିନି ଭିଡ଼ିଓ କରୁଛେଁ ବୋଲି କରି। ଭିଡ଼ିଓ କଲେ କାଏଁ ହେସି ବୋଲି ପଚରଉଥିଲେ। ତ ଯେନ୍ ମାନେ ପଏସା ପାଏସନ୍, ୟୁଟ୍ୟୁବ୍ ଯଦି ମନିଟାଇଜ୍ ହେଲେ, ବେଶୀ ଭ୍ୟୁ ଗଲେ, ହେତ୍କି ୱାଚ୍ ଟାଇମ୍ କମ୍ପ୍ଲିଟ୍ ହେଇଗଲେ ପଏସା ମିଲ୍ସି, ହେଥିର୍ଲାଗି ଭିଡ଼ିଓ କରସନ୍ ସମସ୍ତେ ବୋଲି ମୁଇଁ କହୁଥିନି। ଆର୍ ସିଆଡ଼େ ସେ ବାବୁ ଗୁଟେ ଥିଲା, କାଁ କାଣା କହୁଥିଲା, ସେଥିର୍ଲାଗି ମୁଇଁ ହେଟା ହସି ଦଉଥିନି। ତାପରେ ଇଆଡ଼େ କିନି ବରିକେ ଟିକେ ତେଲେ ଭାଜି ପକାନି, ଟିକେ ଲାଲ୍ କରି ଭାଜି ଦେଲା ପରେ ବରି ପାତଲ୍ଘଣ୍ଟା ରେଡ଼ି ହେଇଯିବା। ଆର୍ କାଣା? ତ ତମେ ପାଇଲନ କେଁ ବୋଲି କହୁଥିଲେ ମତେ ଯେ ମୁଇଁ ନାଇଁ ପାଇବାର୍ ତେଲେ ମୋର୍ ଚ୍ୟାନେଲ୍ ମନିଟାଇଜ୍ ନାଇଁ ହେବାର୍ ବୋଲି କହୁଥିନି ମୋର୍ ମାଇଁକେ। ଆଉ ଇଆଡ଼େ ବସିକରି କଥାବାର୍ତ୍ତା ଟିକେ ହେନୁ ବୋଲ ତ ଇଆଡ଼େ ମୁଇଁ ମିର୍ଚା ମୁର୍ଚି କାଟି କରି, ଲେସୁନ୍ ଉସୁନା ଦୁଇ କଲା ହିଟେଇ କରି ଇଆଡ଼େ ରାନ୍ଧିଦେମି ବରି ତୁନ୍ ଆର୍ କାଣା। ମୋର୍ ମା ଘରେ କିନି ଡେଲି ମାଛ, ମାଂସ, ଅଣ୍ଡା, ଝୁରି ଶିକାର୍ ନି ହେଲେ ଖାଏବାର୍ ନି କିହେ, ଜାନିଛ। ମୋର୍ ଭାଇ ଦଦା ଅଲଗା ରାନ୍ଧି ଖାଏସନ୍ ବୋଲିକିନି ସେମାନେ ବି ରାନ୍ଧିଥିବେ ମାଛ, ମାଂସ କି କାଣା ବେଲେ କିନି ଆମର୍ ନେ ଖାଇଦେବ ଆସ ବୋଲିକେ ସବୁ ମୋର୍ ବୁହେନ୍ ମାନଙ୍କୁ ଡାକି ନେଇଯିବେ ଆର୍ ଖାଏବାକେ ଦେଇଦେବେ। ବେଲେ କିନି ଇଆଡ଼େ ଆମେ ଯେତେ ରାନ୍ଧିଥିସୁଁ ସବୁ ରହିଯାଏସି, ଜାନିଛ। କାଁ କରବ କହ, ସବୁ ଭାତ୍ ଫିକି ଦେବାକେ ପଡ଼୍ସି। କାଁ ଫିକିଦେମୁ ବୋଲିକରି କିନି ନୁନ୍ ହେଲେ ବଦଲେଇ ହେବା ବୋଲିକରି କିନି ଛାତ୍ ଉପରେ ଆମେ ଭାତ୍କେ ଶୁଖେଇ ଦେସୁଁ। ଆଉ ଅଧା ଫିକି ବି ଦେସୁଁ କହ କିନି, ଯେ ଅଧା କିନି ଶୁଖେଇ ଦେସୁଁ, ହେତେ କେତେ ଫିକୁଥିବ ବୋଲିକରି, ନୁନ୍ ହେଲେ କମ୍ ସେ କମ୍ ଆଏବା ବଦଲେଇ ଦେଲେ ବୋଲିକରି ତ ଶୁଖେଇ ଦେସୁଁ ଭାତ୍। ଟା କେଭେ ତୁମେ ପଏସା ପାଏବ ବୋଲିକରି କହୁଥିଲେ ଯେ ମୋର୍ ୱାଚ୍ ଟାଇମ୍ କମ୍ପ୍ଲିଟ୍ ନାଇଁ ହେବାର୍ ତାଲି ଗୋ। ମୋର୍ ୱାଚ୍ ଟାଇମ୍ ଆଉ 18 ଘଣ୍ଟା ପୁରେଇ ପାରଲେ ଯାକିର୍ ଗୁଟେ ବର୍ଷ ଭିତରେ, ମୁଇଁ ତ ପୁରେଇ ନାଇଁ ପାରବାର୍। ମୁଇଁ ତ ଭିଡ଼ିଓ ଡେଲି ଛାଡ଼ବାର୍ ନି, ଡେଲି ଡେଲି ହସ୍ପିଟାଲ୍ ଯାଉଛେଁ ତ ଟାଇମ୍ ନି ପାଏବାର୍ କେତେବେଲେ, ତ କେତେବେଲେ ଭିଡ଼ିଓ ଛାଡ଼ମି? ମୁଇଁ ଭିଡ଼ିଓ ଏଡ଼ିଟ୍ ବି ନି କରିପାରବାର୍, ସେଥିର୍ଲାଗି ମୋର୍ ୱାଚ୍ ଟାଇମ୍ କମ୍ପ୍ଲିଟ୍ ନି ହେବାର୍। ଆର୍ ଜହନ୍ ଲୋକ୍ ବି ନି ଦେଖବାର୍ ତ ମୋର୍ ୱାଚ୍ ଟାଇମ୍ କେନୁ କମ୍ପ୍ଲିଟ୍ ହେବା? ଭ୍ୟୁ ଗଲେ ସିନା ୱାଚ୍ ଟାଇମ୍ ଜଲ୍ଦି କମ୍ପ୍ଲିଟ୍ ହେଇପାରବା କହ କିନି ବୋଲି ମୁଇଁ ଇଟା ମୋର୍ ମାଇକେ କହିଦଉଥିନି। ଆର୍ ସିଆଡ଼େ ତାକର୍ ନନି ତନି କହନ ଯେନ୍ତା ହଉଥାଏ ଯେ ଇଟାକେ ମଲମଲ୍ ସେଟାକେ ମଲମଲ୍ ହଉଥାଏ। କିଛି ତୁନ୍ ନି ଖାଉନ୍ ଗୋ। ମୋର୍ ମକର ଥିଲା ବେଲେ ଖଉ ହେଲେ ଥିଲି, ଏବେ ଆର୍ ମୋର୍ ମକର ଗଲା ଦିନୁ କିଛି ତୁନ୍ ଶାଗ୍ ନି ଖାଇବାର୍। ଖାଲି ଖାଇଲେ ଖଟା ଟିକେ, ଆରୁ ତରକାରୀ ବି ଯେନ୍ ତରକାରୀ ରାନ୍ଧଲେ ହେନ୍ତା ଥିସି। ଖାଲି ଶୁଖା ଶୁଖା ଜାଣା ଟିକେ ଭଜା ହେବା, ହେଟା ଟିକେ ଖାଇସନ୍। ଦାଏଲ୍ ବି ନାଇଁ, କିଛି ନାଇଁ। ଖାଲି ଝୁରି ଶିକାର। କିରେ, ଦିଦି ବୋଲ, ତୁଇ ଅଛୁ ନାଇଁ। ସିମି ବୋଲ। ପଡ଼ିଯିବା, ପଡ଼ିଯିବା। ଓ, କିଏ ରେ? ସିମି। ହଏ ରେ, ସିମି। କାଁ ତୁନ୍ ଆନଛ ବୋଲି ଯା। ବରି ତୁନ୍ ଖାଇସୁ କେଁ? ଆଁ? କାଁ ତୁନ୍ ଖାଇସୁ କହିଦେ, ମାଂସ ବୋଲ ଦେ। ଆଲୁ ଖାଇସୁ ଗୋ। ଆଲୁ ଭାତ। ଆଲୁ ଖାଇଲେ ଭାଲୁ ଖାଏ ହେସନ୍ ଯେ। ଆଲୁ ଖାଇଲେ ଭାଲୁ ହେଇଯିବୁ। ଆଁ? ଆଲୁ ଖାଇଲେ ଭାଲୁ ହେଇଯିବୁ। ନି ଖାଇବୁ? ହଁ। ଏଇଟା ଭଞ୍ଜା ସାଙ୍ଗେ ବି ଦେଇ ଦେସୁଁ ଯେ ନାଇଁ ନା। ଜୁଏଁ କରମି ବଲସନ୍ ଯେ କିନା ଚୁପ୍ ପଡ଼ିଥିସନ୍, ହସୁଥିସନ୍। ଲିଖି ଯାଉ। ଲିଖି ଯେ କହ ଜାଣା କହେଲେ ବି। ଦେଖୁଛି। ଆମର ମୁକେଶ ତ ଯାହା କହିଲେ ବି କିଛି ନାଇଁ। ସେ ଶାନ୍ତ ଶିଷ୍ଟ ବୋଲେ ଚୁପ୍ ପଡ଼େ। ପଛେ ଯେନ୍ତା ହଉ, ଏବେ ତ ବଢ଼ିଆ ଅଛି ନି କେଁ? ମୁଇଁ ମୋର୍ ଝିକେ ଦେଇଦେମି, ବଢ଼ିଆଟା ମତେ ନି ଦିଅ ବୋଲୁଛନ୍ ଯେ। ବୋଲେ ହଁ, ବିଆ ଆନି ଯିବ। ନନି କେଁ? ଏଟା। ହେଁ? ନନି ଏଟା। ହଁ। ଆରେ, ଆରେ, ଇଏ, କାଣା କରୁଛୁ ତୁଇ? ହାଁ? ପାନି କାଣା? ଅସ୍କଟ କରିଦେବୁ ସେ ପାଏନ୍ କି। ଆଚ୍ଛା, ଯିମା ନା, ଆଚ୍ଛା, ବାପା ଉଠୁଥିବେ ନା। ନି ଯା, ଯିମା, ଆ। ଆମ ଘରେ ରହିଜାନ, ଆମ ଘରେ ରହିଜାନ, ଆମ ଘରେ ରହିଜାନ, ନି ଜାନ, ନି ଛାଡ଼ି ଦିଅନ ତ ସିଆଡ଼େ ବୁଆ। ହଁ, ଆମର ଗାଁ ଯିମା ନ, ଆମର ଗାଁ ଯିମା, ଆମର ଗାଁ ଯିମା, ଆମର ଗାଁ ଯିମା, ଆମର ଗାଁ ଯିମା। ବେବି ଲଗେଇଦେବ କେଁ ବୋଲବୁ ଯା। ଆରେ, ମୋବାଇଲ ଦେଖବୁ କେଁ, ମୋବାଇଲ ଦେଖବୁ କେଁ? ହାଁ? ବେବି ବୋଲ। ବେବି ବୋଲ, ଆଇବା। ଚାଲ୍, ଚାଲ୍, ଯିମା ନା। ତମେ ତ ଟିକେ ଅଉଛ ଆର୍ ପଲେଇ ଯାଉଛ ଆରୁ। ବୋଇଲେ କାଁ କରବ, ଗାଲି ଲାଗ୍ସନ୍ ଯେ। ଘଣ୍ଟା ଘଣ୍ଟା ଯାଇଛୁ ଆର୍ ବସି ଦେଇଛୁ। କେତେବେଲେ ଆଇଲ ଯେ ଘଣ୍ଟା ଘଣ୍ଟା ବସଲ ଗୋ? ଆଚ୍ଛା, ଶୋଇଛନ୍, ଉଠଲା ମାଡ଼ୁ ଚାହା ବୋଲବେ, ବେଲେ ନି ଗୁଟେ ଏନ୍ତେ ଆଲେ ରହେସି, ଦେଖ, ଅଲଗା କେନ୍ କାଁ କରବି, ନା, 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 ଦିଦି। ଦେ, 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 ହେରା ପଡ଼ିଯିମା, ଦେ। ପଡ଼ିଯିମା। ହଁ। ଆ, ଆ ଯିମା ପଢ଼ି, ଆ ଯିମା। ଆ, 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 ଆ। ବୋଇଲେ ସେ ସେଲ୍ଫି ଷ୍ଟାଣ୍ଡରେ କରସନ୍ ଯେ। ସତେ କେଁ, ବ୍ଲଗର ହେବୁ କେଁ? ଇଆଡ଼େ ତୁନ୍ ରାନ୍ଧଲା ବେଲେ ମୋର୍ ନାନାର୍ ପିଲା ଗୁଟେ ଛୋଟ୍ଟା ପଲେଇ ଆସ୍ଲା ଆର୍ କାଏଁ କରୁଛୁ ବୋଲୁଥିଲା। ତ ମୁଇଁ DSLR ବୋଲି ଇଟାକେ ଭାବୁଥିନି, ନାଇଁ ସେ ରେ ଇଟା ସେଲ୍ଫି ଷ୍ଟାଣ୍ଡ, ଭିଡ଼ିଓ ଫିଡ଼ିଓ କରସନ୍ ବୋଲୁଥିନି। ତ ମୁଇଁ ବି ଫଟୋ ଫୁଟା ଦୁଇଟା ଉଠାସିଁ, ଦେ ବଏଲା ତ ଉଠା ବଏନି। ତ ମୋର୍ ଭିଡ଼ିଓ ଇନେ ଏଣ୍ଡ କରୁଛେଁ, ନେକ୍ସଟ ଦେଖାବା ଗୁଟେ ନୂଆ ଭିଡ଼ିଓରେ। ବାଏ ଫ୍ରେଣ୍ଡସ୍।